ଦର୍ଶକ ବନ୍ଧୁ, ସବକେ ଜୁହାର। ଆମେ ପାଞ୍ଚଛକ ବଜାର ବୁଲି ଆଇଛୁଁ, ବୋଲେ ବଜାର ଆଇଛୁଁ। ଦେଖୁଥିବ, ଏନ ଆମର୍ ପାଞ୍ଚଛକ ବୋଲେ ଚମରିଆ, ବରାମୁଡ଼ା, ଦୁନ୍ଦିଲ, ବାଘମୁଡ଼, ଖୁଲନା ପେନ୍‌କେ ଟେକଅପ୍ କରସି। ତାର୍ ମାନେ ଏଟା ପାଖାପାଖି ସବକେ 2-2 କିଲୋମିଟର ପଡ଼୍ସି। ଆରୁ ଆମେ ବଜାର ଯାଇଥିଲୁ। ଇଟା ଏନ ଆଲୁ, ଉଇଲ୍, ଝୁରି ଚିଙ୍ଗ୍‌ରି ତାର୍ ମାନେ ଭଲ୍ ଶସ୍ତାରେ ମିଲି ଯାସି। ତ ଏନ ଆମେ ଆଜକାଲି ଖଡ଼ା ଘିନ୍ଲୁ, ଆଲୁ, ପାତଲଘଟା, ପୁଟଲ୍, ତାରପରେ ସେ ହାଇବ୍ରିଡ୍ କଙ୍କଡ଼ୁ, ଲେସୁନ୍, ଏନ୍ତା ସବୁ ଜିନିଷ୍ ଇନ ମିଲସି। ତାରପରେ ପନିପରିବାର ବହୁତ୍ ଆଏସି। ବାକି ବଜାରଟା ବେଶୀ ଟାଇମ୍ ନାଇଁ ବସେ ଇନ, 3 ଘଣ୍ଟା ପୁରା ଖତମ୍ ହେଇଯାସି। ଇଟା ସେ ପାଞ୍ଚଛକ୍ ଏ, ଆମର୍ ପାଖର୍ ପାଖର୍ ଗାଁର, ତାର୍ ମାନେ ଏନୁ 8 ଦିନ ପନିପରିବାର ତାର୍ ମାନେ ସବୁ ଘିନି ନେଇ ଯାଏସନ୍। ତ ସାଇଡ୍ ମାନେ ସେ ଫେନ୍ସି ଦୁକାନ ମାନେ ବି ଲାଗ୍ସି। ଆଉ ଯେନ୍ ମାନେ ହୋଲସେଲର୍ ମାନେ ବି ଲଗାସନ୍ ଇନ, ଏଟା ଦେଖି ପାରୁଥିବେ। ଇନ ଇଟା ସେ ପାଞ୍ଚଛକ୍ ବଜାର ଏ। ଦାଦା ବି ଇଟା ଭରୁଛନ୍ ନ, ବୋଲେ ଟାଇମ୍ ହେଇଗଲାନ। ନାଇଁ, ଇଟା କାହିଁ ଗୁଟେ ଦେବେ ବୋଧେ। ବଜାର ଛୋଟ୍ ଏ, 2 ଘଣ୍ଟାରେ ସରି ଯାସି। ବାକି ବହୁତ ଜିନିଷ୍ ଶସ୍ତାରେ ମିଲସି ଏଇ ଜାଗାଥି। ତ ଆପଣମାନେ ଯଦି ଆସବେ ପାଞ୍ଚଛକ୍ କେବେ ବୁଲି, ଶୁକ୍ରବାର ଦିନରେ ବଜାରଟା ବସସି। ତାର୍ ମାନେ ଅନେକ ମୁଗ୍, ଅନେକ ପ୍ରକାରର ଦାଏଲ୍ ଆଇଟମ୍ ମାନେ ଆଏସି। ତ ଇଟା ସେ ପାଞ୍ଚଛକ୍ ବଜାର।